ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ମା ସମଲେଇଙ୍କର କୃପାରୁ ସମସ୍ତେ ଭଲରେ ଥିବେ ଆର୍ ଖୁସିରେ ବି ଥିବେ। ତ ଚାଲୁନ୍, ଯେତେ ବି ନୂଆ ପୁରୁଣା ମୋ ଚ୍ୟାନେଲ୍ରେ ଯୁଡ଼ିଛନ୍, ସମସ୍ତଙ୍କୁ ସ୍ୱାଗତ। ଭିଡ଼ିଓଟା କଣ୍ଟିନ୍ୟୁ କରିଥାଉନ୍। ଇହାଛେନ୍ ଟାଇମ୍ ହେଲାନ 8:30 ବାଜିଲାନ। ଆଉ ଏଇଟା ମୁଇଁ ମୁଡ଼େ ଦେଖୁନ୍ ତେଲ୍ ଟିକେ ମାଖି ଦେଇଛେଁ। ଆଜ୍ ଶୁକ୍ରବାର, ଫେର୍ ନାନୀ ଘରେ ଏକାଦଶୀ କରୁଛନ୍ ଆଜ୍ ଏକାଦଶୀଟା। ତ ଦୁଇ ଏକାଦଶୀ କରୁଛନ୍, ଅନ୍ଧାର ପଖର ବି ଆର୍ ଉଜଲ ପଖର ବି। ଆଉ ଇନେ ରାମାୟଣ ବି ବଇଛେ। ତ ଦେଖୁନ୍, ମୁଇଁ ରାମାୟଣକେ ବି ଯେନ୍ତା ଯେନ୍ କରସନ୍ ନାଇଁ କେଁ, ବରଷଟା ମୁଇଁ ସୋର୍ କରସି। ଆମେ ଏନ୍ତା ଦେଖି ଯାଉଥିଲୁ। ମୁଇଁ କେଭେ ନାଇଁ ଗଲେ ବି ନାଇଁ କେଁ, ଲାଷ୍ଟ ଦିନ ଯାଉଥିଲି। ଆଉ ମୋର୍ ଜେଠାନ୍ ସବୁଦିନ ଗଲା ବାଗିର୍ ଯାଉଥିଲେ ସେମାନେ, ସାଙ୍ଗ୍ ପାଇଲେ କହ ତ, ସାଙ୍ଗ୍ ନାଇଁ ପାଇଲେ ନାଇଁ ଯାନ୍। ଏନ୍ତା ଛୁଆମାନକୁ ଧରିକରି ବି ଯିବେ। ତ ଦେଖୁନ୍, ଉପର୍ ପୁରା ଛିନା ହେଇଛେ ଆଉ ଏତେବେଲେ ତାଙ୍କର୍ ଗୁଧା ଖୁଆ ସବୁ ଚାଲିଥିସି। 7:30 ବଜେ ଘରକେ ଆସ୍ବେ ମୋର୍ ଦେଢ଼ଶୁର୍। ଆଉ ଇନେ ସବୁ ଆନା ଜାନା ଚାଲିଥିବା। ତ କାଁ କର୍ମା, ପୁରା ଛିନା ଲାଗୁଛେ ଆଉ କିଛି ବି ନାଇଁନ। ସବୁଆଡ଼େ ପୁରା ମେଲା ହେଇଛେ। ଛୁଆମାନେ ଆବାର୍କେ ବି ଆର୍ ପସନ୍ଦ ନାଇଁ କରବାର୍ ନ ଉପର୍କେ। ସେମାନଙ୍କୁ ବି ଟିଭି ଚଲୁଥିଲେ ଆସୁଛନ୍, ଟିଭି ନାଇଁ ଚଲଲେ ଆସ୍ବାର୍କେ ମନ୍ ନାଇଁ କରବାର୍। ତ ଦେଖୁନ୍, ସବୁଆଡ଼େ ପୁରା ମେଲା ହେଇଛେ। ଯେନ୍ତା କଲେ ବି ଗୁଟେ ଅଲଗା ଲାଗ୍ସି, ଝନେ ରହୁଥିବେ ଆରୁ ଯାସ୍ କରୁଥିବେ, ଥିବେ ଗୁଟେ ଅଲଗା ଲାଗ୍ସି, ଆର୍ ନାଇଁ ଥିଲେ ପୁରା ଅଲଗା ଲାଗିଯାଉଛି। ତ ଚାଲୁନ୍, ଯାହା କିଛି ହେବା ଯେ ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରିମି। ପୁରା ଉପରକେ ଆସ୍ଲେ ଏକା ସବୁବେଲେ ସୋର୍ ହଉଛେ, ଉପରକେ ଆସ୍ଲେ ଏକା ମେଲା ଲାଗୁଛେ। ଆମେ ତଲେ ଥିଲେ ନାଇଁ କେଁ ହେନ୍ତେ ନାଇଁ ଲାଗ୍ବାର୍, ବାକି ଉପରକେ ଆସ୍ଲେ ନାଇଁ କେଁ ବହୁତ୍ ଏଟା ସୋର୍ ହଉଛେ ବି, ଆଉ ପୁରା ଛିନା ଲାଗୁଛେ, ଖେଦିଆ ଲାଗିଯାଉଛେ ଉପରକେ ଆସ୍ଲେ। ସବୁଆଡ଼େ ପୁରା ମେଲା ହେଇଛେ। ଯେନ୍ ଖରା ଯେ ନାଇଁ କପଡ଼ା ଶୁଖିଗଲାନ, ମୁଇଁ ବେଡ଼ସିଟ୍ ଗୁଟେ ଶୁଖେଇଛେଁ, ଏଟା ନେଇଯାଇଛେଁ। ତଲେ ସବୁ କପଡ଼ାକେ ଦେଇ ଦଉଛେଁ ଇହାଛିନି, ଆର୍ ନାଇଁ ଆସ୍ବାନ। ଚାଲ, ଛତ୍କେ ଗଲେ କପଡ଼ା ଟିକେ ପଡ଼ିଯିବା, ଭଜନ ମାନେ ଲାଗିଛେ। ତ ଚାଲ, ଟିକେ ନେସି। ଉପରକେ ନାଇଁ ଯା, ପାଉଁଶ ଦିଶୁଛେ, ଉପରକେ ଯାଉଛେ। ଟେଷ୍ଟି ଲାଗୁଛେ। କହିଦେ। କିଏ ଖାଇବ ଆସ, ଟେଷ୍ଟି ଲାଗୁଛେ କହିଦେ। ନାଇଁ ବୋଇଲା। ଖା ଲୋ, ଖା, ପକଉଛୁ, ଖା। ସେ ରାନୀ ପଣ୍ଡା କାଣା କହେସି ଟିକେ କହିଦେ। ଜୋର ସେ କହ। ଭଲ୍ କରି କହ, ଇନକେ ଦେଖାର୍ କହ। ଏ କେନ୍ତା କହୁଛୁ ଇନକେ ଦେଖିକରି? ହଁ। କହ। କହିଦେ ଟିକେ। ରାନୀ ପଣ୍ଡା କହିଦେ। ତ ରନ୍ଧାବଢ଼ା ସରିଗଲାନ, ଟାଇମ୍ ହେଲାନ 1:30 ବାଜଲାନ। ଆଜିକା ମୋର୍ ଭାଇ ଆସିଛେ, ତ ସେ ବି ବୁଟ୍ ବୁଟା ଘିନି ଯିବା କାଣା, ତ ଛୁଆମାନଙ୍କୁ ବି ଧରିକରି ଯିବା। ଆମକୁ ବି ଚାଲ ବୋଲଛେ ଯେ ଆମେ ନାଇଁ ଯାଉନୁ ଆଜି, କାଲ୍କେ ଯିମୁ। ତ ଏଇଟା ଦେଖୁନ୍, କପଡ଼ା ଲତା ସବୁ ଇନେ ଏକା ମୁଇଁ ଶୁଖେଇ ଦଉଛେନ, ଉପରକେ ଆର୍ ନାଇଁ ଯିବାନ, ଏତେ ଖରା କରୁଛେ ନାଇଁ କହନ। ଯଦି ସକାଲୁ ଜଲ୍ଦି ଗଧା ବଧା ସାରିକରି ଶୁଖେଇ ଦେବ ତ 9 ବଜେ ତକ୍ ଶୁଖି ଯାଉଛେ କପଡ଼ା, ତଲେ ଶୁଖି ଯାଉଛେ, ହେଥିର୍ ଲାଗି ଆର୍ ଉପରକେ ନାଇଁ ନେବାନ। ବାକି ଇନେ କାଇ କେତେଟି। ତ ଇଟା ସବୁ ଛୁଆମାନଙ୍କର ୟୁନିଫର୍ମ ଡ୍ରେସ୍ ମାନେ ସବୁ, ଇଟାକେ ମୁଇଁ ଆଇରନ୍ ମାରମି, ହେଥିର୍ ଲାଗି ଆଜି ନାଇଁ ଯାଏ। କାଲି ଗୁରୁବାର ଥିଲା, ତ ପୂଜା ପାଠ ଦିନ କପଡ଼ା ଲତା ଛଡ଼େଇ ନାଇଁ ହୁଏ, ତାପରେ ଆଇରନ୍ ବି ମାରି ନାଇଁ ହୁଏ, ସିଲାବାର୍ ବି ଟିକେ ଅଛେ ତାଲି। ତ ହେଥିର୍ ଲାଗି ମୁଇଁ କହେଲି ଆଜି ନାଇଁ ଯାଏ, ଆଜି ଦିନେ ରହିଗଲେ ବହୁତ୍ ଟିକେ କାମ୍ ହେଇଯିବା। ସବୁ ଜିନିଷ୍ ପତର୍କେ ଟିକେ ଭରା ଭରି ନାଇଁ କଲେ ବି ନାଇଁ ହୁଏ, ମୂଷା ମୂଷି ତାମାନେ କାଟି ଦେବେ ବୋଲିକରି ଟିକେ ଡରବ। ତ ଏଇଟା ଦେଖୁନ୍, ଯେନ୍ଟା ନାଇଁ ଶୁଖବାର୍ଟା ଲେହେଟେଇଛେଁ, ଆଉ ଆସ୍ଲେ ଫେର୍ ଖୁଆପିଆ କରବେ, ତାପରେ ଯିମି ବୋଲଛେ 3 ବଜେ ଆଡ଼େ। ତାହାକେ କହୁଛେଁ ରହିଯା ବୋଲିକରି, ବାକି ସେ ନାଇଁ କହୁଛେ। ତ ଏତେ ଖରା ଦେଖୁନ୍ କେନ୍ତା ହେଉଛେ ଖରା ପୁରା। ଆଉ ଫେର୍ ବର୍ଷା ତ ଲେଖୁଛେ, ବର୍ଷା ହେବା ବୋଲଛେ, ତ କେନ୍ତା ହେବା କିଏ ଜାନେ। ଆଉ ବିହା ବରପନ ସିଜନ୍କେ ନାଇଁ କେଁ ଟିକେ ବର୍ଷା ପାଗ କରି କରି ନାଇଁ କେଁ ପଲେଇ ଯାତା ବେଲେ ଭଲ୍ ଲାଗତା। ବର୍ଷା ନାଇଁ ହେଇକରି ନାଇଁ କେଁ ବାଦଲିଆ ପାଗ କରି କରି ଯଦି ଯାତା ତ ଆଉ ଭଲ୍ ଲାଗତା। ତ ଚାଲୁନ୍, ମୁଇଁ ଘରକେ କଥା ହଉଛେଁ ଆପଣଙ୍କର ସାଙ୍ଗେ। ପିଆ ସରଲାନ, ଟାଇମ୍ ହେଲାନ 3:30 ବାଜଲାନ। ଆର୍ ଇହାଛିନି ମୋର୍ କପଡ଼ା ତ ମୁଇଁ ଭରୁଥିଲି, ପ୍ୟାକିଂ କରୁଥିଲି। ଆର୍ କେନ୍ତା ବୋଲି କେତେବେଲେ ଭରି ନାଇଁ ହେବା। ମୋର୍ ସାନ ଭାଇ ଆଇଛେ ତ ଏମାନେ ଘିନି ଘୁନା ଯାଇଥିଲେ, ଆଉ କାଣା କାଣା ଆନିଛନ୍ ଯେ ଦେଖୁନ୍। ଖାଲି ନାଇଁ କେଁ ବୁଟ୍ ଘିନୁଛନ୍, ତିନି ମାମୁ ଭଞ୍ଜାଟା, ଏଇଟା ମୋର୍ ଭାଇଟା, ସେ ଘିନି ଆନିଛେ। ଆଉ ଗୁଟେ ମଗେଇଥିଲା ପରେ ଫ୍ଲିପକାର୍ଟରେ ଯେ ସେଟା ଛୋଟ୍ ହେଇଯାଇଛେ, ଛୋଟ୍ ହେଇଗଲା, ତ ହେଟାକେ ରିଟର୍ନ କରିକି ସେଟା ନୂଆଟା ଘିନିକି ନଉଛେ। ଆଉ ଏଇଟା ହଉଛେ ମୋର୍ ବଡ଼ ପୁଅର୍ଟା, ଏଇଟାକେ ମୁଇଁ କହୁଛେ କାହିଁ ଧଲାଟା ଖାଲି ଘିନୁଛ ବୋଲିକରି। ଏ ଧଲାଟା ଘିନିକି କାଁ କରବୁ ରେ ବେଟା? ହଁ, ସ୍କୁଲ ଗଲେ ପିନ୍ଧିକିରି ଯିବ ବୋଲଛେ। ଦିନେକର୍ ଲାଗି ଧଲାଟା ପିନ୍ଧବ ଘିନିଛ, ତାପରେ ଯେ ଥୁଆ ହେଇଥିବା, ପଡ଼ିଥିବା, ଏନ୍ତାଟା ସେ ସାନଟା ବି ଘିନିଛେ। ତ ତିନି ମାମୁ ଭଞ୍ଜାଟା ଏଇଟା ବୁଟ୍ ଘିନିକିରି ସେମାନେ ଆନିଛନ୍। ଆଉ ବଡ଼ ଛୁଆଟା ଘିନିଛେ ଗେଞ୍ଜି, ଆଉ ତାର୍ ବାପା ଲାଗି ପ୍ୟାଣ୍ଟ ସାର୍ଟ ଘିନିଛେ। ତ ଦେଖୁନ୍, ଲଖାନି ନୁ, ଆଉ ଲଖାନି ସବୁ କପଡ଼ା ଏକା ଭଲ୍ ପଡ଼୍ସି, ତ ହେଥିର୍ ଲଖାନି ନିକେ ସମସ୍ତେ ମନ୍ କରସନ୍ ଆର୍ ଯାଏସନ୍ ବି। ବୋଇଲେ ଦେଖୁନ୍, ଡ୍ରେସ୍ କଟନ୍ ସାର୍ଟଟେ ଆଉ ପ୍ୟାଣ୍ଟ ବି ଜିନ୍ସର। ତ ପ୍ୟାଣ୍ଟ ସାର୍ଟ ଦୁଇଟା ତାର୍ ବାପାରଟା। ତ ଏମାନେ ଯିବେ ଇହାଚିନି, ଆମେ ଯିମୁ କାଲ୍‌କେ ବାହାରି କରି। ରହ ବେଲକି ମାନେ ବୋଲଛନ୍, ମୋର୍ ଭାଇ ନାଇଁ ବୋଲଛେ, ମୁଇଁ ଯିମି ଇହାଚିନି ବୋଲଛେ। ତ 4:30, 5 ପାଖାପାଖି ହେଲେ ଟିକେ ଖରା ଗଲେ ଏମାନେ ଯିବେ। ଯିବେ। ଆଉ ଗୋଟେ ଦେଖୁନ୍, ମୋର୍ ବଡ଼ ପୁଅ କେନ୍ତା ଶୁଇଲାନ, ଆଜି ଟିକେ ଜଲ୍ଦି ଉଠି, ସେ ପୁରା ଆଁ କରି କରି ଶୁଇଛେ। ଆଉ ଉଠିକରି ଗଲାନ ଦେଖୁନ୍, ଭିଡ଼ିଓରେ ତାଙ୍କର ଆସବାର୍ ମନ୍ ନାଇଁ। ଆଉ ଏଟା ତରବୁଜ ଦେଇଛନ୍, ତରବୁଜ ଗୁଟେ ଗୁଟେ ପିସ୍ ଆମିଲ୍ କରୁଛେ, ଆଉ ଏଇଟା ଗୁଟେ ମତେ ଫେର୍ ଭଲ୍ଟା ଦେଇଛନ୍ ଖାବ ବୋଲି। ଖାବାର୍ କେ ବି ଏଇଟା ନାଇଁ, ଟାଇମ୍ ନାଇନ। ତ ଇହାଦେନି ଖାଲି ମୁଇଁ ଭରୁଛେଁ ମୋର୍ ଶାଢ଼ୀ ପଟା। ହେନ୍ତି ବି ତ ଦେଇ ଦେଇଥିଲି ମୋର୍ ମା କେ ଅଧା ଯେନ୍ ଆସିଥିଲା, ତ ଆଉ ଅଧା ଏଇଟା ଫେର୍ ଭରିଛେଁ। ଯେତେ ଶାଢ଼ୀ ନେଲେ ବି ନାଇଁ କାଁ କମ୍ ହେଇଯାଏସି। ଚୁଡ଼ି ଚୁଡ଼ା ଫେର୍ କିଛି ନାଇଁ ଘିନି, ହେନେ ଗଲେ ଘିନ୍ମି ନ, କାର୍ ସାଙ୍ଗେ ଗୁଟେ ଯିମି ଆଉ ଘିନି ଘୁନା କରି ଆନ୍ମି। ତ ହେଟି ଯାଉଛେ ମୋର୍ ପରଟା। ତ ଚାଲୁ ଦେଖ୍ସି, ମୁଇଁ ଟିକେ ଜଲ୍ଦି ଜଲ୍ଦି ଭରି ଦେସି, ତାପରେ କାଣା କାଣା ଅଛି ଯେ ଦେଖୁଁ। ତ ସବୁ ଛୁଆମାନଙ୍କର କପଡ଼ା ଭରିଦେଲି, ଆଉ ସେମାନେ ବାହାରକେ ନେଲେନ ତାଙ୍କର୍ ବ୍ୟାଗ୍, ଆର୍ ଯିବେ ଇହାଛିନି। ସେମାନଙ୍କୁ ବି ତରବୁଜ ପିସେ ପିସେ ଦିଆହେଇଛେ ଖ ବୋଲିକରି, ବାକି ନାଇଁ ଖାଇଲେ, ଫେର୍ ଗୁଟେ ଅଲଗାଟା କଟା ହେଲା। ଆଉ ଏଇଟା ମିଲ୍କିର୍ ମାମୁଁ ଘରେ ପଠେଇ ଦେଇଥିଲେ, ମାମୁଁ ଘରେ ନାଇଁ, ସେ ବଡ଼ମା ଘରେ ପଠେଇ ଦେଇଥିଲେ ବୋଧେ। ତ ସେମାନେ ଚାଷ୍ କରସନ୍ କି କାଣା ଯେ ସେନେ ପଠେଇ ଦେଇଥିଲେ ବସ୍ରେ, ତ ଟିକେ ଠେସ୍ ବାଜିକି ନାଇଁ କେଁ ଆମିଲିଆ କରୁଛେ ତରବୁଜ, ଯେତେବେଲେ ଖାଇବ ନାଇଁ କେଁ ପୁରା ଖଟା କରୁଛେ, ତ ଏଟାକେ ମୁଇଁ ଫିକିଦେଲି। ତାପରେ ଏଇଟା ଭଲ୍ଟା ପିସେ ମତେ ଆନି ଦେଇଛନ୍, ତ ଏଇଟା ଭଲ୍ ଲାଗୁଛେ, ବାକି ଇହାଛିନି ଖାଇ ବି ନାଇଁ ପାରେନ। ଆଉ ମୋର୍ ବଡ଼ ଛୁଆକେ ଟିକେ ମୁଡ଼୍ ଦୁଖଉଛେ, ତ ସେ କହୁଛେ ଯା ଚାହା ବନେଇ ଦେବୁ ଯା ବୋଲିକରି। ଏଇଟା ତାଙ୍କର୍ ବୁଟ୍ ମାନେ ସବୁ ଅଛେ, ତ ଏଇଟାକେ ବୁଟ୍ ଘିନି ହେଇଛେ, ତ ସେଟାକେ ଭରବେ। ତ ତିନି ମାମୁଁ ଭଞ୍ଜାର ବୁଟ୍, ଗୁଟେ ତ ବଟେଇ ଦେଲିନ, ବାକି ଦୁଇ ମାମୁଁ ଭଞ୍ଜାଟା ଭରାଭରି କରୁଛନ୍। ସବୁ ଧରିକି ଯିବେ। ଏଇଟା ଦେଖୁନ୍, ପଲେଇ ଆସୁଥିଲେ ତାର୍ ବାପା, ତ ଏଇଟା ଫେରି ମତେ ଭିଡ଼ିଓ କରୁଛ କାଁ ବୋଇଲେ। ତ ଏଇଟା ହଉଛେ ଯାଇ ସାଇଲେ ଛୁଆମାନେ, ତାପରେ ସନ୍ଧ୍ୟା ଟାଇମ୍। ଆଜି ଯେତ୍କି ହେଲା ମୁଇଁ ଆପଣମାନଙ୍କ ସାଙ୍ଗେ ସେୟାର କରିଛେଁ, ଟିକେ ରହୁଛେ। ତ ଏଇଟା ଦେଖୁନ୍, 5 କି 5:30 ବାଜିଲାନ, ଏଇଟା ମୁଇଁ ଦଉଛେଁ ପାଏନ୍ ଗଛରେ। ଆଉ ମୁଇଁ କହୁଛେଁ, ମୁଇଁ ଗଲେ ଗାଁ ନିକେଁ ପାଏନ୍ ଟିକେ ଟିକେ ଦେବ ଯେ ଶାଗ୍ ବାହାରବା ବୋଲୁଛେଁ। ଶାଗ୍ ବହୁତ ଭଲ୍ ଲାଗୁଛେ, ଟେଷ୍ଟ ଲାଗୁଛେ ବି। ଆଉ ବାରିର୍ ଶାଗ୍ ବିନା ସାର୍, ତାମାନେ ବିନା ଉଷୁ କଷାର ଶାଗ୍ ଏ, ଯେନ୍ଟା କି ଖାଲି ଖତ୍ ଦେଇକରି ହଉଛେ। ତ ବହୁତ ବଢ଼ିଆ ସେ ହଉଛେ ବି। ଖୁଣ୍ଟି ତେଲ୍ ଯିବ ବୋଲେ ନାଇଁ କେଁ ଶାଗ୍ ବାହାର୍ ତେଲ୍ ଯାଉଛେ। ଆର୍ ହଂସମାନଙ୍କୁ ଦେଖୁନ୍, ଗୁଟେ ଡାଲା ଦିଆ ହେଇଛେ, ସେମାନେ ନାଇଁ କେଁ ଏନ୍ତା ହେଇଯାଉଛନ୍ ନାଇଁ କହନ, ଏତେ ଖରା ଲାଗି। ମୁଇଁ ହେଥିର୍ ଲାଗି ମଟର୍ର ପାଏନ୍ ନାଇଁ କେଁ ଛାଡ଼ି ଦେସି ଟିକେ ନାଲିରେ, ବାରିଆଡ଼ ନାଲିରେ, ତ ହେନ ସେମାନେ ପହଁରିକରି ଆରାମସେ ଗାଧୁଛନ୍। ତ ଚାଲୁନ୍ ଆମେ ପାଏନ୍ ଟିକେ ଦେସି, ବାକି ମତେ ଲାଗଲା କି ନାଇଁ ଦିଶବାର୍ ବୋଲିକରି। ଆଉ ଘରେ ଫେର୍ ରନ୍ଧା ବଢ଼ା ଅଛି। ଆଜ୍ ମୋର୍ ଜେଠାନ୍ର ମା ଆଉ ତାଙ୍କର୍ ଭାଞ୍ଜି ବି ଆସିଛନ୍, ରହେବେ ଯେ। ଆମେ ଗାଁ ଗଲେ ସେମାନେ ରହେବେ କେତେ ଦିନ୍, 4-5 ଦିନ୍ କେତେ ରହେବେ ଯେ କିଏ ନାଇଁ ଜାନି। ବାକି ସେମାନେ ବି 11-12 ବଜେ ଆସ୍ଲେ, ତ ହେଥିର୍ ଲାଗି ଟିକେ ରନ୍ଧା ବଢ଼ାଟା ଟିକେ ଡେରି ହେଲା। ଆଉ ରନ୍ଧା ବଢ଼ା, ରନ୍ଧା ବଲେ କାଣା, ଭାତ୍ ତ ରାନ୍ଧି ସାରିଥିଲିନ, ହେନ୍ତି ବି ହେଇଯାଏସି, ଭାତ୍ ଟିକେ ଅଲ୍‌ଗା ରାନ୍ଧିଥିସୁଁ। ବାକି ଆଜି ନାଇଁ ହୁଏ ବୋଲିକରି ଫେର୍ ଡବଲ୍ ମୁଇଁ ଭାତ୍ ରାନ୍ଧି ପକାଲି। ଆଉ ଯେ ସେମାନେ ବି ଅଛନ୍, ରହେବେ ଦିନା ଦୁ କେନ୍ସେ। ଆଉ ଚାଲୁନ୍, ଏଇଟା ଦେଖୁନ୍ ମୋର୍ ପାଏନ୍ ଦିଆ, ଆଉ ଏତେ ବଢ଼ିଆ ଲାଗୁଛେ ପାଏନ୍ ନାଇଁ କହନ, କୁଆଁ ପାଏନ୍ ପୁରା ଥଣ୍ଡା ଲାଗ୍ସି ଆମର୍ କୁଆଁ ପାଏନ୍। ବାକି ପିଇ ନାଇଁ ହୁଏ କି ଗାଧି ନାଇଁ ହୁଏ, ବହୁତ୍ ଟିକେ ଥଣ୍ଡା ହେଇଯାଏସି। ଆଉ ଥଣ୍ଡା ହେଇଯାଏସି ବି, ଜର୍ ଜୁରା ବି ଧରି ଯାଏସି ଆମର୍ କୁଆଁର୍ ପାଏନ୍ଟା। ନାହେଲେ ଏତେ ଥଣ୍ଡା ଯେ ନାଇଁ କହନ, କେହେନ୍ସିନର୍ ପାଏନ୍ ହେନ୍ତା ନାଇଁ ଲାଗୁଥିବା, ଏତେ ଥଣ୍ଡା ଲାଗ୍ସି ଯେ ପିଇଦେଲେ ବି ନାଇଁ କେଁ ପେଟ୍ ପୁରା ଥଣ୍ଡା ଲାଗତା। ହେଲେ କାଁ କରବ, କୁଆଁର୍ ତାମାନେ ସଫା ନାଇଁନ, ଆର୍ ନାଇଁ କରବାର୍ ବି ସଫା। ସବୁଆଡ଼ୁ ଧସ୍କିଲାନ ବି ଚାରି ସାଇଡ଼୍ରୁ ପୁରା। ସେ ମୋର୍ ଶଶୁର୍ କଲା ବେଲଟା କିନି ବେଲେ ପୁରା ଚାରିଆଡ଼ୁ ଧସ୍କି ଗଲାନ, ଇଟା ମାନେ ସବ୍ ପଡୁଛେ। ତ ଇଟାକେ ମୁଇଁ କହୁଛେଁ କି ଟିକେ ଛୋଟ୍ ରିଙ୍ଗ୍ ଆନିକରି ବନ୍ଧେଇ ଦେବ ବୋଲୁଛେଁ। କହେଲେ କାଣା ହେବା କହ, ଖାଲି କହେସିନ, କେନ୍ ଆଡ଼େ ପାଖି ଭାବି ବି ଦେବ ତ କେନ୍ ଆଡ଼େ ହେଇଯାଉଛି। ତ ହେଥିର୍ ଲାଗି ମୁଇଁ ଆର୍ ଭାବବାର୍ ବି ନାଇଁନ କି କହେବାର୍ ବି ନାଇଁନ। ଯେତେବେଲେ ଜାଣା ହେଲା କରି ଚାଲ। ଆଉ ଜୀବନର୍ ତ ଇଟା ନାଇଁନ, ଠିକ୍ ଠିକନା ନାଇଁନ। କର୍ମି ବଲବ ବି କେତେବେଲେ କରି ନାଇଁ ପାର। ମୋର୍ ଝିଆରୀ ଅଛନ୍ ଇନେ। ତ ଦେଖୁନ୍, ଇଟା ମୁଇଁ ଇଆଡ଼େ ଫେର୍ ପାଏନ୍ ଟିକେ, ମଲି ଫୁଲ୍ ଇହାଚିନି କେତେଟେ ଫୁଟ୍ଲାନ, ବାରିଆଡ଼େ ପୁରା କୁହରି ଯାଉଛେ, କେତେଟେ ଟଗର ଫୁଲ୍ ମାନେ ବି ଫୁଟୁଛେ। ତ ଏଟା ସବୁ ଗଛେ ଟିକେ ଟିକେ ମୁଇଁ ପାଏନ୍ ପୁନା ଦେଇ ଦଉଛେଁ। ଆଉ ଆଧ୍ୟା ଘରେ ଏତେବେଲେ ଆଉଛନ୍, ତ ଆଧ୍ୟା ଆର୍ ମିଲ୍କି କେନ୍ତା ଇନେ ମଖାମୁଖି ହଉଛନ୍ ଟିକେ ମୁଇଁ ଆପଣମାନଙ୍କୁ ଦେଖଉଛେଁ। ଆର୍ ଭିଡ଼ିଓଟା ଇନେ ବି ଏଣ୍ଡ କରିଦେମି। ତ ଭଲ୍ ଲାଗ୍ବା ତ ଭିଡ଼ିଓ ସିଓର କମେଣ୍ଟ ବକ୍ସରେ ଜଣାବେ ଆଉ ଟିକେ ଦେ ମଖେଇ ଦେ ଟିକେ। ସୁନ୍ଦର ଦିଶୁଛି? ତମେ କରିବ? ନାଇଁ, ଏଟାକେ ଦେ, ଏଟାକେ ମଖେଇ ଦେ ତୁଇ। ହେ ମତେ, ହେଟାକେ ମଖା ଦେ। ଟିକେ ସାଡ଼େ ଖସର। ନାଇଁ କର। ସେମିତି ଠିଆ କର। ସୁନ୍ଦର ଦିଶୁଛି ଆମର ଆଧ୍ୟା ଗାଁରେ ବା, ସୁନ୍ଦର ଦିଶିବୁ। ଟିକେ ପାଉଡର ମଖେଇ ଦେମି ବୋଲଛେ ନା ଧନ? ହଁ, ଲିପଷ୍ଟିକ୍ ଲୁପ୍ଷ୍ଟିକ୍ ମାନେ ମଖନ, ସିନ୍ଦୁର ସୁନ୍ଦରା ନାଇଁ ପକ। ଲିପଷ୍ଟିକ୍ ନାଇଁ ମାଖ, ଚଣ୍ ଫାଟବା। ଲିପଷ୍ଟିକ୍ ନାଇଁ ମାଖ। ଆମର ଆଧ୍ୟା ଦେଖୁନ୍, ଆସଲେ ନାଇଁ କେଁ ସବୁ ଜିନିଷ୍ ଇନେ ମାଖି ପକାସି ନିଜେ। ହେଟା ପରେ କାଣା? Nail polish, nail polish. ହଁ, ଆସଲେ ସନ୍ଧ୍ୟାକେ ଟିକେ ମଜା କରିଛେ। ମୋର୍ ସିନ୍ଦୁର ଖାଡ଼ି, ଥୁ, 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 ଧନ, ହେଟା ନାଇଁ କର। ଥୁଇ ଦେ, ଥୁଇ ଦେ, ଥୁଇ ଦେ, ହେଟା ନାଇଁ କରନ୍, ମାଟା ପରେ। ମାଟା। ଟିକେ କାଣା ବେଟା କରୁଛୁ? ଟିକେ ରାମ୍ପି ଦଉଛୁ? ହଁ, ଦେ ଟିକେ ରାମ୍ପି ଦି ରେ। ଟିକେ ଡ୍ରେସିଂ ପେଣ୍ଟିଂ କରିଦଉଛେ ଆମର ଆଧ୍ୟାକେ ଦେଖୁନ୍। ମତେ ଫଟୋ କର ଗୋ ମା ବୋଲଛି। ହଁ, ସୁନ୍ଦର ଦିଶୁଛେ। ଯା, ଆଗକେ ଦେଖିନେ, ପଛଆଡ଼େ ମୁଇଁ କରୁଛେଁ। ହଁ, ବ୍ୟାକ୍ କ୍ୟାମେରା କରିକରି କରୁଛେଁ। ହଁ, ମୋର୍ ଫୋନ୍ର କଭର୍ ଏଟା। ଫୋନ୍ର କଭର୍। ଥୁଇ ଦେ, ଥୁଇ ଦେ। ଦର୍ପଣ ଭାଙ୍ଗ ନାଇଁ।